ଆଜକାଲ ତ ଚେରିମୂଲି ଓଷର ଯେନ୍ ଡିମାଣ୍ଡ ଅଛେ, ବଡ଼ ବଡ଼ ଡକ୍ଟର ମାନେ ବି ଚେରିମୂଲି ଓଷ ଖାବାର୍ ଲାଗି କହେଲେନ। ହେଥିର୍ ଲାଗି ଆଜକା ମୁଇଁ ହରିଶଙ୍କର ଆର୍ ନରସିଂହନାଥ ଡଙ୍ଗର ନ ଉତରିମି, ଆର୍ ହେନ ଯେତେ ଚେରିମୂଲି ଓଷ ସବୁ ଗଣ୍ଠେ କରି ନେଇଥିମି ନ। କାଏଁଥିର୍ ଲାଗି ବେଲେ କେତେବେଲେ ମୁଡ୍ ଦୁଖା, ପେଟ୍ ଦୁଖା, ଖାସି, ଲସମ ସବୁବେଲେ ଚାଲିଥିସି ନ ଘରେ। ବର୍ତ୍ତମାନ ଟାଇମ୍ ହେଇଛେ 8 ବାଜିକରି 15, ତ କରି ପକଉଁ ଆମର ଉତରିବାର ବତର। ଜୟ ବଜରଙ୍ଗବଲି। ମତେ ଯାହା ଲାଗୁଛେ, ମୋର୍ ଇ ପାରାଚୁଟ୍‌ରେ କିଛି ଗଡ଼ବଡ଼ି ଅଛି। ଆର୍ ମତେ କୌଣସି ମୁହୂର୍ତ୍ତରେ ବି ନେଇକରି କେନେ କଚାଡ଼ି ଦେଇପାରେ। ଭାଗ୍ୟ ଭଲ୍ ହୋ, ମୁଇଁ କେନ୍ ପଥର ଜାଗାରେ ନି ପଡ଼ନି, ନାଇଁ ତ ମୋର୍ ଚଟନି ବନି ଯାଇଥିତା। ତ ମୋର୍ ହିସାବେ ଇହାଦେ ଆମେ ଲେଟ୍ ନି କରି କରି ଆମର୍ ଚେରିମୂଲି ଓଷଟା ନୋଡ଼ି ପକାଲେ ଭଲ୍ ହେବା। You are right, bro. ଏ ବୁଆ, ଏକ ନମ୍ବର ଓଷ ଗଛଟେ ମିଲଲା ହୋ ଇହାଦେ। ଇ ଲହକେ ଆପଣ ଦେଖି ପାରୁଛ? ହେତ୍ତେରିକା। ଇ ଗଛର ଲହକେ ଯଦି ନେଇଛ ଆରୁ ଯେନ୍ ଜାଗାରେ ଖଣିଆ ହେଇଛେ ଦେଇଛ ବେଲେ, ସେ ଜାଗାରେ ଯଦି ଗୋଡ଼ ଛିଡ଼ି ଯାଇଥିବା ବେଲେ ବି ସାଙ୍ଗେ ସାଙ୍ଗେ ଜୁରି ଯିବା। ଆର୍ ଇତାର ପତର, ଇତାର ଗୁଟେ ପତର ଯଦି ଖେଇଛ ତମେ ବେଲେ ପାଞ୍ଚଟା ହାତୀର ତାକତ ପଲେଇ ଆସବା। ଆରୁ ଯଦି ପାଞ୍ଚଟା ପତର ଖେଇଛ ବେଲେ ତମର 25ଟା ହାତୀର ତାକତ ପଲେଇ ଆସବା। ସବୁ ନେସେନ ବୁଆ। ଆରୁ ଇ ଗଛର ନାଁ ହଉଛେ ଅମାତ୍ୟ ବଶୀକରଣ। ଇ ଗଛର ଡେହିଁକି ଯଦି ଏନ୍ତା ଖଣେ ଏତେ ଦୂରନୁ ଛିଡ଼େଇ ନେବ, ଆର୍ ଯେନ୍ ପିଲା କଥା ନି ମାନବାର୍ ତାର୍ ମୁଡ଼େ ଯଦି ଦୁଇ ପାର୍ ଠଟେଇ ଦେଇଛ, ସେ ପିଲା ଏନ୍ତା ହିସାବେ କଥା ମାନବା, ଏନ୍ତା ହିସାବେ କଥା ମାନବା ଯେ ଦିନେ ରାଷ୍ଟ୍ରପତି ବି ବନିଯିବା।